ଚାଲ ଆଜି ଦେଖମା। ତ ଆଜି ହେଇଗଲା ଲାଷ୍ଟ ଦିନ, ଯେନ୍ଟା କି 1008 କୁଣ୍ଡ ମହାଯଜ୍ଞ ହଉଛେ। ତ ଏଇଟା ଆମେ ଅଛୁ ଏଇଟା ଡାହୁକୁଡ ଇକସିରା ଏରିଆ ଆଡ଼େ। ତ ଦେଖିପାରୁଥିବ, ଏତେ ଦର୍ଶକ ବହୁତ ଭିଡ଼ ଯେ ନାଇଁ କୁହ। ତ ମୁଇଁ ତମକୁ ଦେଖେଇ ଦଉଛେ, ଚାଲ। ଦେଖ, କେତେ ଦର୍ଶକର ଭିଡ଼ ଇଆଡ଼େ ଦେଖ, ଦେଖିପାରୁଥିବ କେତେ ଦର୍ଶକ। ତ ଚାଲ, ମୁଇଁ ଇହାଦେ ଦେଖେଇ ଦଉଛେ ତମକୁ। ତ ଇଆଡ଼େ ଆମର ବାବା ମାନେ ଅଛନ୍, ତିନିଟା ବାବା କାଣା କରୁଛନ୍ ଯେ ମୁଇଁ ତମକୁ ଦେଖେଇ ଦଉଛେ। ତ ଭିଡ଼ିଓ ଯଦି ଭଲ୍ ଲାଗବା ବୋଲେ ନିଶ୍ଚୟ ଗୁଟେ ଲାଇକ୍ଟେ, ସେୟାରଟେ, କମେଣ୍ଟଟେ କରବାର୍ କେ ନାଇଁ ଭୁଲବେ। ତ ମୁଇଁ ତମକୁ ଦେଖେଇ ଦଉଛେ, ଚାଲ। ଦେଖିପାରୁଥିବ ମା ବହିନ କେତେ ଅଛନ୍, ଦର୍ଶକ ମାନେ ଦେଖିପାରୁଥିବ ବହୁତଟେ ଦର୍ଶକ ଅଛନ୍। ତ ଦର୍ଶକ ଦେଖିପାରୁଥିବ ଏତେ ସାରା ଭିଡ଼ ଯେ ଯେନ୍ଟା କି 80 ଏକର ହେଇକରି ବି ତାର ମାନେ ଜାଗା ହିଁ ନାଇଁ ହେବାର୍। ଦର୍ଶକର ପ୍ରବଳ ଭିଡ଼ ଲାଗି ଜାଗା ବି 80 ଏକର କମ୍ ପଡ଼ି ଯାଉଛେ। ଇଆଡ଼େ ଚାଲ ଦେଖମା, 1008 କୁଣ୍ଡ ମହାଯଜ୍ଞ କେନ୍ତା ଏଇଟା ସମସ୍ତେ ବସିଛନ୍। ହର ହର ମହାଦେବ। ଏ ପ୍ରମୋଦ, ଚାଲ, ମୋର୍ ସାଙ୍ଗରେ ଭେଟିଲି। ସମସ୍ତଙ୍କୁ ଅନୁରୋଧ, କାଠ କମ୍ କମ୍ ଦିଅନ୍ତୁ, ଧୂଆଁ ହଉଛି, ଆଖି ଜଳିବ। ସମସ୍ତ ଯଜ୍ଞରକ୍ଷକମାନଙ୍କୁ ଅନୁରୋଧ, ସେମାନେ ସମସ୍ତଙ୍କୁ ବୁଝେଇ ଦିଅନ୍ତୁ, କାଠ କମ୍ କମ୍ ଦେବେ।